ତ ଆଉ ଗୁଟେ ନୂଆ ଭିଡିଓ ଆପଣଙ୍କୁ ବହୁତ ବହୁତ ସ୍ୱାଗତ ଅଛେ। ତ ଆମର ଯେନ୍ ବୁମୁଡ଼ା ଧନୁଯାତ୍ରା ମହୋତ୍ସବ ହଉଛେ, ତ ଇ ମହୋତ୍ସବରେ ଆମର ବାରିକ ସାଉଣ୍ଡ ଦାଦା ତାକର ସାଉଣ୍ଡ ଆଉ ଲାଇଟ୍ ଇନଷ୍ଟଲ୍ କରିଛନ୍। ତ ଇ ସାଉଣ୍ଡ ସିଷ୍ଟମରେ ଦାଦା କାଣା କାଣା ଇନଷ୍ଟଲ୍ କରିଛନ୍, କାଣା କାଣା ଲଗେଇଛନ୍, ଟୋଟାଲ ରିଭ୍ୟୁ ତାର ଡିଟେଲଟା ଇ ଭିଡିଓରେ ଆମେ ଦେଖମା। ଚ୍ୟାନେଲ୍ ଥି ନୂଆ ଅଛେ ବୋଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କର, ଭିଡିଓ ଲାଷ୍ଟ ତକ୍ ଦେଖ। ହାୟ ହାୟ ରେ ସୁନ୍ଦରୀ ଲୈଲା, ତତେ ଦେଖି ମନ ଚହଲିଗଲା। ପହଲା ଆମେ ଯିମା ଆଉଟପୁଟ୍ ସେକ୍ସନରେ। ଆଉଟପୁଟ୍ ସେକ୍ସନରେ କାଣା କାଣା ଲାଗିଛେ ଦେଖ, ଇଟା ଯେନ୍ତା କି ଆମର ୱାନ୍ ସାଇଡ୍ ଟର୍ଚ୍ଚ ଲଗାଯାଇଛେ। ତ ଏନେ ଲାଇଟ୍ ଥି ଆମର ସାର୍ଫି ଲାଗିଛେ, ପ୍ଲସ୍ ତୁମର ବ୍ଲେଣ୍ଡର ଲାଗିଛେ, DMX light ଲାଗିଛେ, ହେଲା। ତାର ସାଙ୍ଗେ ସାଙ୍ଗେ ଆମର ଆଉଟପୁଟ୍ ବାହାରେ ଯେନ୍ଟା କି ଆହୁଜାର, ତାମାନେ ଏଥର ଦାଦା ଯେନ୍ଟା ନୂଆଟା ଏବେ ଆନିଛନ୍, ଆହୁଜାର ଆମର ଲାଇନ୍ I ଲାଗିଛେ, ଯେନ୍ଟା କି ମଡେଲ୍ ହଉଛେ ALX 6000, ହେଲା। ତାର ତମର କଣ୍ଟିନ୍ୟୁଅସ୍ ତାମାନେ ପ୍ରୋଗ୍ରାମ ପାୱାର ଅଛେ 500 ୱାଟ୍ର, 8 ଓମ୍ର ସ୍ପିକର ହେ, 8 ଓମ୍ର ଆଉଟପୁଟ୍ ଦେସି। ତ ଇଟା ତାମାନେ ତିନ୍ ତିନ୍ ଜାଣା କି ଛଅଟା ଲଗେଇଛନ୍, ଛଅ ପିସ୍ ଲାଗିଛେ ଆଉଟପୁଟ୍ରେ। ତାରପରେ ଆମେ ଯେନ୍ଟା କି ଆଉଟପୁଟ୍ ସେକ୍ସନରେ ତାରପରେ ଆମର ଅଡିଏନ୍ସ ମାନଙ୍କର ଲାଗି ଯେନ୍ଟା କି ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ଟୋଟାଲ ଆଠଟା ଟବ୍ ଲାଗିଛେ, ହେଲା। ଆଠଟା ଟବ୍ ୟୁଜ୍ କରାହେଇଛେ, ଯେନ୍ଟା କି ତୁମେ ଭିଡିଓରେ ଦେଖିପାରୁଥିବ, ଆଠଟା ଟବ୍ ୟୁଜ୍ ହେଇଛେ। ତାରପରେ ଫ୍ରଣ୍ଟ ସାଇଡ୍ରେ ତାରପରେ ଇନେ ଦୁଇଟା ଫେର୍ ଟବ୍ ଲାଗିଛେ, ହେଲା। ଷ୍ଟେଜ୍କେ ଲାଗିକିନା ଇନେ ତାମାନେ ଦୁଇଟା ଫେର୍ ଟବ୍ ଲାଗିଛେ। ଆଉ ବେସ୍ ଇନେ ଦେଖବ ବୋଲେ ଯେନ୍ଟା କି ପପ୍ର ବେସ୍ ୟୁଜ୍ କରାହଉଛେ, ପପ୍ର ବେସ୍ ଟୋଟାଲ ଇନେ ଲାଗିଛେ ଛଅଟା, ଛଅ ବେସ୍ ଲାଗିଛେ, ପପ୍ର ଟୋଟାଲ ବେସ୍ ଛଅ ବେସ୍ ଲାଗିଛେ। ତାରପରେ ଇନପୁଟ୍ରେ ଯିମା, ଇନପୁଟ୍ ଷ୍ଟେଜ୍ରେ ଇନପୁଟ୍ରେ କାଣା କାଣା ଲାଗିଛେ ସେଟା ତମକୁ ଦେଖଉଛେ, ହେଲା। ତ ଏଛନ୍ ଆମେ ଷ୍ଟେଜ୍ ଉପରେ ଅଛୁଁ। ଷ୍ଟେଜ୍ ଭିତରେ ଯେନ୍ଟା ଇନପୁଟ୍ ସେକ୍ସନରେ କାଣା କାଣା ଲାଗିଛେ ତମକୁ ଦେଖେଇ ଦେଉଛେ। ଇନପୁଟ୍ ସେକ୍ସନରେ ଦେଖ, ଫ୍ରଣ୍ଟ ଆମର ଏଇଟା ଦୁଇଟା ମନିଟର ଲାଗିଛେ, ଯେନ୍ଟା କି JBLର ଏଖା, JBLର ଦୁଇଟା ମନିଟର ଲାଗିଛେ। ତାରପରେ ଫେର୍ ତମର ଇଆଡ଼େ ଯଦି ଯିବ ବୋଲେ ଆମର ଆହୁଜାର ଦୁଇଟା 220, ହଁ, 220 ଏଖା ଲାଗିଛେ, ଦୁଇଟା ତମର ଦୁଇ ଦୁଇ ସାଇଡ୍ ଲାଗିଛେ ଆହୁଜାରଟା। 250 ଯେନ୍ଟା କି DXM ଅଛେ 200 ୱାଟ୍ର, ଦୁଇଟା ଲାଗିଛେ। ତାରପରେ ବ୍ୟାକ୍ ସାଇଡ୍ ଫେର୍ ଦୁଇଟା, ତାମାନେ ଇନପୁଟ୍ ଫେର୍ ଆର୍ ଦୁଇଟା ଦିଆହେଇଛେ। ତ ଇନପୁଟ୍ ସେକ୍ସନରେ ଯେନ୍ଟା ଇନପୁଟ୍ ସାଉଣ୍ଡ ଲାଗି ଏତ୍କି ଟୋଟାଲ ସାଇଡ୍ ଲାଗିଛେ। ତାରପରେ ଲାଇଟିଂରେ ଦେଖିପାରବ ବ୍ଲେଣ୍ଡର ଆଉ DMX ଆଉ LED light, total ଏଇ ଲାଇଟ୍ ମାନେ ଲାଗିଛେ। ତ ଏଇ ସବୁ ଜିନିଷ୍ ତାମାନେ ଆମର ଇ ବୁମୁଡ଼ା ଧନୁଯାତ୍ରା ମହୋତ୍ସବ ଲାଇଭ୍ ସାଉଣ୍ଡ ଯେନ୍ଟା କି ଇନଷ୍ଟଲ୍ କରାହେଇଛେ। ଇତାର ଆଉଟପୁଟ୍ଟା ତମେ ଏଛନ୍ ନେକ୍ସଟ ଭିଡିଓ ଦେଖିପାରବ, ଯେନ୍ଟା କି ଟୋଟାଲ ଆଉଟପୁଟ୍ କେନ୍ତି ରହୁଛେ, କେନ୍ତି ଇଫେକ୍ଟ ରହୁଛେ ଲାଇଟ୍ରଟା। ଆଉ ଯଦି ଇ ସାଉଣ୍ଡ ସେଟଅପ୍ ତମେ ଯଦି ବୁକିଂ କରାଇ ଚାହୁଁଛ ବୋଲେ ଆମର ଦାଦାକେ କଣ୍ଟାକ୍ଟ ବି କରିପାରବ, ତାକର ସାଉଣ୍ଡ ସେଟଅପ୍ ବୁକିଂ କରିପାରବ। Thank you, Jay Shri Ram.